हमार आंगनबाड़ी है, फूटे है, टूट गए है, वो आंगनबाड़ी ला बनाओ। ଉପନିର୍ବାଚନ ଆରମ୍ଭ ହେଇସାରିଛେ, ସେନ୍ତା ସବୁ ପାର୍ଟି ନିଜର ମଇଦାନରେ ଉତରି ସାରିଛନ୍। ଆଉ ସବୁ ଲୋକ୍ ଚାହୁଁଛନ୍ କି ଆମେ ଇ ଛାପକେ ଭୋଟ୍ ଦେମା, ସେ ଛାପକେ ଭୋଟ୍ ଦେମା, ଆଉ କେତେ ଇ ଛାପକେ ଭୋଟ୍ ଦେମା। ଲେକିନ୍ କିଏ ଚାହୁଁଛେ ନିଜର ସମସ୍ୟାକେ ଦେଇକରି, ଦେଖିକରି ଲୋକକେ ଭୋଟ୍ ଦେବା ଲାଗି? ତ ଆମେ ଆଇଛୁ ଏନ୍ତା ଗୋଟେ ଗାଁରେ, ଯେନ୍ଟା କି ହଉଛେ ଗଡ଼ତର ୱାର୍ଡ଼ ନମ୍ବର 2। ତ ସେନ ଅଛନ୍ ବହୁତ ଗୁଡ଼ାଏ ଦାଦାମାନେ, ତ ସେମାନେ କାଣା ଚାହୁଁଛନ୍, ସେମାନେ କାହାକେ ଭୋଟ୍ ଦେବା ଲାଗି ଚାହୁଁଛନ୍, ତ ଆମେ ଜାନମା। ଚାଲନ୍ ତ ଆମେ ଯିବା ସେମିତି ଗୋଟେ ଦାଦା ପାଖେ। ଦାଦା, ନମସ୍କାର। ହଁ, ନମସ୍କାର ଭାଇ। ଆଚ୍ଛା ଦାଦା, ତମର ନାଁ କାଣା? ମୋର୍ ନାଁ ପ୍ରେମ ଶଙ୍କର ପଟେଲ। ମୁଇଁ ନୂଆପଡ଼ା 2 ନମ୍ବର ୱାର୍ଡ଼ ଗଡ଼ତରରୁ କହୁଛେଁ। ଆଚ୍ଛା, ତ ଦାଦା, ଆପଣମାନେ ଜାଣୁଥିବେ ଆମର ନୂଆପଡ଼ା ଉପନିର୍ବାଚନ ମଣ୍ଡଳୀରେ ଉପନିର୍ବାଚନ ଲାଗି ପ୍ରଚାର ପ୍ରସାର ଆରମ୍ଭ ହେଇସାରିଛେ। ତ ଆପଣ କାହାକେ ଭୋଟ୍ ଦେବେ? ଆମେ କାହାକେ ଭୋଟ୍ ଦେମୁ, ଇଟା ତ କହି ନି ହୁଏ, କିନ୍ତୁ ଆମର ଗୁଟେ ସମସ୍ୟା ଅଛି। ଏଇ ଆମର ଅଙ୍ଗନବାଡ଼ି ଅଛି, ଏଇଟା ହେଲା 8-10 ହେଲା ଏମିତି ପଡ଼ିଛି, ଟୁଟା ଭଙ୍ଗା ପଡ଼ିକରି ପିଲା ଛୁଆ ପଢ଼ବାର୍ ଲାଗି ଅସୁବିଧା ଭାରି ହଉଛି। କିନ୍ତୁ ପାଖରେ ଗୁଟେ ପଡ଼ୋଶୀ ଘର ଅଛି, ପିଲା ଛୁଆମାନେ ତାଙ୍କର୍ ଘରେ ଯାଇ ପାଠ ପଢ଼ୁଛନ୍ତି। ଏଇ ସମସ୍ୟାର କିଏ ସମାଧାନ କରିବେ, ତାର ପରେ ଆମେ ଆମର ଭାଇମାନଙ୍କୁ ପଚାରି କରି ଆମେ କାହାକେ ଭୋଟ୍ ଦେମୁ, ଏଟା ତାର ସମସ୍ୟାର ସମାଧାନ ହେବା। ଆଚ୍ଛା, ଏଟା କେତେ ବର୍ଷ ହେଇଗଲା ଘରଟା ନି ବନବା? ଏଟା 10 ବର୍ଷ ହେଲାନ। କେତେ ବର୍ଷ ହେଇଗଲା? 10 ବର୍ଷ। ତ ଆପଣମାନେ ଦେଖୁଥିବେ, ଆମେ ଆସିଲୁ ଗଡ଼ତର ଗାଁ, ଯେନ କି ଗୋଟେ ଅଙ୍ଗନବାଡ଼ି 8ରୁ 9, 10 ବର୍ଷରୁ ଉପରେ ହେଇଗଲା, ଯେନ୍ ଅଙ୍ଗନବାଡ଼ିଟା ଏବେ ପର୍ଯ୍ୟନ୍ତ ତିଆରି ନାଇଁ ହେବାର୍। ଆଉ ଯେନ୍ ଅଙ୍ଗନବାଡ଼ିରେ ପିଲା ଛୁଆମାନେ ପଢ଼ବାର୍ ଲାଗି ଗୋଟେ ଘରେ ଯାସନ୍, ଆଚ୍ଛା, ସେ ଘରେ ଯାସନ୍ ରେ ଫକଟେ ପଢ଼ସନ୍ କି ନା ଭଡ଼ା ଭଡ଼ି ଦେସନ୍? ନାଇଁ, ହେଟା ଭଡ଼ା ଦେସନ୍। ତ ଆପଣମାନେ ଦେଖୁଥିବେ, ଗୋଟେ ପିଲା ଛୁଆଙ୍କର ଭବିଷ୍ୟତ, ଏତେ ବର୍ଷ ହେଲା ଗୋଟେ ଅଙ୍ଗନବାଡ଼ିଟା ତିଆରି ହେଇ ନି ପାରବାର୍। ତ ଲୋକର ସମସ୍ୟା ଏଇଟା କି ଯେନ୍ ଆମର ଇ ଅଙ୍ଗନବାଡ଼ିକେ ତିଆରି କରବାରେ ସହଯୋଗ କରବା, ଲୋକମାନେ ତାକେ ଭୋଟ୍ ଦେବେ। हमार आंगनबाड़ी है, फूटे है, टूट गए है, वो आंगनबाड़ी ला बनाओ। अउ भाड़ा में लोग लइका ला पढ़ात हें, भाड़ा दे दे के, तो लइका मन ह पढ़े बर जात हें, तो भाड़ा लेत हें। आंगनबाड़ी के संग संग में बोरिंग भी टूटे हे, आंगनबाड़ी भी फूटे हे। आंगनबाड़ी ला जे बनाही, तेला हमन ह वोट ला देबो।